ହେନ୍ତା ନାଇଁ ଦେଖିବୁ, ନାଇଲେ ମୋର୍। ତ ଏଇ ବାର ତ ପୁରା। ହାୟ ତୋର ମୁଲକି ହସି, ମାର୍ ଡାଲା, ମାର୍ ଡାଲା, ମାର୍ ଡାଲା, ମାର୍ ଡାଲା। ओह यार, यार ये कितनी, ତ ଏଇ ବାର ଦେଖ। हंस मत पगली। ପୁରା ମସ୍ତ ଅଛେ ପୁରା। ହେଲୋ ଡାର୍ଲିଂ, ତୁମେ କେନ୍ତା ଅଛ? ମୁନ୍ନା ଲଭ। Hello guys, welcome to my new vlog. ତ ଫେର୍ ସ୍ୱାଗତ କରୁଛେଁ ମୁଇଁ ନ୍ୟୁ ଭିଡିଓକେ। ଆଉ ଆଜକେ ଚାଲ ଦେଖାମି ତମକେ ପୁରା ଗାର୍ଲସର ଫୁଲ୍ ରିଆକ୍ସନ୍ ନେମା, ତ ଦେଖିପାରୁଥିବ ଆଗରେ। ତ ଚାଲ ଆଗକେ ଯିମା, ତ ଏମିତି ପହଲା ଯିମା ଆକାଶ ତୁଲି ବସମା, ତାପରେ କଥାବାର୍ତ୍ତା। ତାପରେ କଥାବାର୍ତ୍ତା। ତ ଆକାଶ ତୁଲି ବସମା। ଆଉ ଦେଖିପାରୁଥିବ ଆକାଡ଼ା ପୁରା କେତେ ଭିଡ଼ ଭାଡ଼, ପୁରା ଭିଡ଼ ଭାଡ଼। ଆଉ କାଣା କହେମା, ସିଆଡ଼େ ଦେଖିପାରୁଥିବ ଆକାଶ ତୁଲି ପୁରା ବହୁତ ଭିଡ଼ ଭାଡ଼ ଅଛେ। ଆଉ ଆମର ଷ୍ଟାଫ୍ କେନେ ଗଲ ରେ? ତ ଗାଇସ୍, ତ ଫାଇନାଲି ବସମା। ଆଉ ଆଗକେ ଆର୍ ଦେଖିପାରୁଥିବ ଏଟା କାଣା କାଣା ମାନେ ତିହାରରେ ମୀନା ବଜାରରେ ବହୁତ କିଛି ଅଛେ। ଆଉ ସେ ଆରକେ, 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 ଆରକେ। ତମକେ ଆମେ ଦଉଛୁ ଆରକେ ବୟ। ପହଲା ତ ଆକାଶ ତୁଲି ବସମା। ପହଲା ଆକାଶ ତୁଲି ବସମା। କେଆଡ଼େ ଯିମା, ଇଆଡ଼େ ଯିମା। ଚାଲ, ଆଗକେ ଯିମା। ତ ଇଆଡ଼େ ଦେଖିପାରୁଥିବ। टुकुर टुकुर देखते हो क्या? टुकुर ଆକାଶ ତୁଲି ବସମା, ଆଉ ପୁରା ତ ଚାଲ, ଆଗାଡ଼େ କେନ୍ତା ଗାର୍ଲସ ମାନେ ସବ୍ ଦେଖାମୁ ଚାଲ। ପୁରା ଫୁଲ୍ ରିଆକ୍ସନ୍ ନେମା। ପୁରା ରିଆକ୍ସନ୍। ରିଆକ୍ସନ୍ ବାଦେ ଆମେ ଯେତେ ପାରମୁ ସେତେ କମେଇ ନି କରୁ। କମେଇ ନି କରୁ। ଇଆଡ଼େ ଦେଖ, ଚଷମା ଦୋକାନ ଅଛି, ଏଇଟା ପୁରା ବହୁତ ଲାଗିଲା ଟିକେ ଡିସପ୍ଲେ। ଆଉ ଆଗକେ ଦେଖିପାରୁଥିବ ପୁରା ବହୁତ ଭିଡ଼ ଭାଡ଼ ଅଛନ୍। ଆଉ କାଣା କହେମା ଆଗକେ ଆରୁ? गलत पलट, तेरा ध्यान किधर है? ये तेरा हीरो इधर है, तेरा ଲଗେଇଛୁ, ହେତେ ଲିପଷ୍ଟିକ୍। ଆଗକେ ଦେଖ ତ ପୁରା ବହୁତ ଭିଡ଼ ବା। मरना तेरे को डर नहीं लगता? ଆଉ ତ ଗାଇସ୍, ଦେଖିପାରୁଥିବ ପୁରା। ସାଙ୍ଗ ହୋ, ତୁମେ ବଡ଼ା ମଲମଲି ଏନ୍ତା। ବହୁତ ହି ଭିଡ଼ ଭାଡ଼ ମୀନା ବଜାରରେ। ତ ଆଗକେ ଆର୍ କାଣା କହେମା? ଗାଇସ୍, ଦେଖିପାରୁଥିବ ଆଗାଡ଼େ। ତ ଏଇଟା ଆମର ଆରକେ ଦାଜୁ ଅଛେ ନା ଆଗାଡ଼େ? ଚଷମାଟେ ଘିନ, ଚଷମାଟେ। ଚଷମାଟେ ଘିନମା? ଏ ମୋର୍ ଦିଲ ନେବୁ କି? ନେବୁ। ମୋର୍ ଦିଲ ନେବୁ କି, ମୋର୍ ଜାନ ନେବୁ, ଏ ମୋର୍ ଧନ। ତ ପହଲା ଚଷମା ଦୁକାନରେ ଯିମା ପରେ ପହଲା। କ୍ୟାପ୍ ଟେ ଘିନବାର ଅଛେ। କ୍ୟାପ୍ ଟେ ଘିନବାର ଅଛେ, ଇଆଡ଼େ ଦେଖିପାରୁଥିବ ଆଗାଡ଼େ। ଆରାମ ସେ ଚାଲ। କ୍ୟାପ୍ ଟେ ଘିନମା। ପହଲା ଚଷମା ଘିନୁ, ଚଷମା, ଚଷମା। ଚଷମା ତ ସିଆଡ଼େ ଦୁକାନ ରହେଲା। ତ ଗାଇସ୍ ଦେଖ, ଯଦି ମୋର୍ ମାଲ ଥିତା ବୋଲେ ଇ ଫୁଲ ନେତି, ବୋଲେ କେ ପ୍ରପୋଜ ମାରତି। एक बार दिला दे। ହେଲେ ଆମେ ସିଙ୍ଗଲ ପିଲା, ନି ନଉ। ଦେଖିପାରୁଥିବ ଏଇଟା କେନ୍ତା ପୁରା ନଉଛନ୍ ଯେ। ପୁରା କୁଲଫି ଖାମା, ଚାଲ, ଇଏ। ଏ ମୋର୍ କୁଲଫି ରାନୀ, ମୋର୍ ଚକୋବା, ତତେ ମିସ୍ କରୁଛେ ବାରମ୍ବାର। ତ ଆଗକେ ଯିମା, ପੜତେ ଯିମା, ଆରୁ ଆଗକେ ଆର୍ କାଣା କହେମା? କୁଲଫି, କୁଲଫି କେନ୍ ଅଛି? କୁଲଫି। ଏଇଟା କାଣା କାଣା ମାନେ ଅଛି, କିଛି ନି ଜାନୁ ଏଇଟା। ଯେନ୍ତା ଛୁଆ ମାନେ ଛୁଆ ମାନେ ଖେଲବାଟା। ସ୍ପାଇଡରମ୍ୟାନ ଦେଖିଛେ, ସ୍ପାଇଡର। ସ୍ପାଇଡରମ୍ୟାନ। ଇଆଡ଼େ ପୁରା ମେଲା ଅଛି, ଆର୍ ସିଆଡ଼େ ପୁରା ତ ଫାଇନାଲ ସିଆଡ଼େ ପୁରା ନୀଲ ଅର୍ଚନା ପଡ଼ି ଆର୍ ନୀଲ ସାଗର ହେବା। ନୀଲ ସାଗର ହେବେ ସିଆଡ଼େ ଆଗକେ। ତ ଚାଲ ଆଗକେ ଟିକେ ଯିମା। ହେ ଆଡ଼େ ଯିବାର ନି ନ ଆମକେ। ଚାଲ ଆଗକେ ଆମକେ ଯିବାର ଆମକେ ନି ନ। ଚଷମା ଘିନବାର ଅଛେ। ଚଷମା ଘିନବାର ଅଛେ। ବୋଲେ ଚଷମା ଆରୁ କୁଲଫି ଖାଇବାର ଅଛେ। ଖାଇବାର ଅଛେ। ଚଲ, ଦେଖ। ଆଉ ଆକାଶ ଦୁଲି ଟିକେ ବସବାର ଅଛେ, ସେଟା ଟିକେ ଦେଖି ପାରୁଥିବ। ଓ ଗାଇସ୍, ତ ଫାଇନାଲି ଆମେ ଏଇଟା ଆମର ଦା ଯୁଛନ୍ କି ଚଷମା ଘିନମା ବୋଲଛନ୍, ତ ଚଷମା ଟିକେ ଘିନମା। ତ तुझे देखा तो ये जाना सनम। ଚଷମା ଦୁକାନ କେନା ଅଛେ? ଆଉ ଇଆଡ଼େ ତ ଅଛେ। ଚଷମା ଦୁକାନ ଚଲା ଯିମା। ଚଷମା ଦୁକାନ ଆଗାଡ଼େ କେନା ଅଛେ? ଚଷମା ଦୁକାନ କେନା ଅଛେ ଗାଇସ୍? ତ ତୋର ଇଗ୍ନୋର କରା ଜନା ଗଲାନ, ତୁଇ ଅଲଗା ପିଲା। ପୁରା ଅଥା ଇନ ଚଷମା ଦୁକାନ କେନା ଅଛେ ଯେ? ସେ ତ ନି ଦିଶବା, ଆର୍ ଆଗାଡ଼େ ଦେଖୁଥିବେ, ଇଆଡ଼େ ଚଷମା ଦୁକାନ କେନା ଗଲା ରେ? ଚଷମା ଦୁକାନ କେନା ଗଲା? ଆଗାଡ଼େ ନୁନି ପୁରା ହରିୟାନ ହୁନ ପୁରା। କାଣା କହେମା? ଚଷମା ଦୁକାନ କେନେ ଗଲା ରେ ଚଷମା? ହେଟା ଚଷମା ଦୁକାନ ରେ, ଏଇଟା ଆସଲା, ଆସଲା, ଆସଲା। एहे, रहा नहीं जाता। ଚଷମା ଦୁକାନ ଆସିଗଲା। ତ ଫାଇନାଲି ଗାଇସ୍, ଇହାଦେ ଚଷମା ଘିନମା ପରେ। ଏ ଚଷମା ଟେ ଚଏସ୍ କର। ଚଷମା ଟେ ଚଏସ୍ କର। ଚଷମା ତ ଲେକିନ ଭଲ ଲାଗୁଛେ, ଲେକିନ। କେନ୍ତା ଲାଗୁଛେ ଚଷମା? ଓ! Hero, hero, hero. ମାଲ ସବ ପିନ୍ଧିଛୁ ଖାଲି। छुप के ना देख ऐसे, खुल के देख। ମାଲ ସବ ପିନ୍ଧିଛୁ ଖାଲି। ଗାଇସ୍, ଫାଇନାଲି ତ ମୋ ଚଷମା ତ ସିଲେକ୍ଟ ହେଇଗଲା, ତ କେନ୍ତା ଲାଗୁଛେ? ଆଉ ଏଇଟା ମୋ ଦା ଘିନୁଛନ୍ ଚଷମା, ଆଉ ଗୁଟେ ମାଗୁଛନ୍। ତ ଦେଖୁଥିବେ ଇଆଡ଼େ। ଦେଖୁଥିବ ସଲମାନ ଖାନ ଲାଗେ ଦିଶୁଛନ୍। ଆଉ ମୋଟା କେନ୍ତା ଲାଗୁଛେ ଟିକେ କମେଣ୍ଟ କରବ ଟିକେ। नहीं। ଆଉ ପ୍ଲିଜ୍ ଟିକେ କହେବ ଆଗକେ। କେତେ ବାଲା ଚଷମା? ଚଷମା ତ ଭଲ ଅଛେ, ସବୁ ଚଷମା ଭଲ ଅଛେ ଯେ, ହେଲେ ଗୋଟେ ସିଲେକ୍ଟ କରୁଛୁ, ଯେନ୍ତା କି ଇ ଲୋକ୍ ବି ତ ପସନ୍ଦ ହେବାର କଥା ନା। ହଏ, ହେଟା ବି ସତ କଥା ହେ। ତ ଗାଇସ୍, ଚଷମା ଦୁକାନରେ ହିଁ ବିଜି ହେଇଛୁ ଆମେ, ରିଏକ୍ସନ ନେଇ ପାରବା, ତ ଚାଲ ଜଲ୍ଦି, ଜଲ୍ଦି ଘିନ, ଜଲ୍ଦି ଯିମା। ତ ଫାଇନାଲି ଗାଇସ୍, ଆମର ଚଷମା ପୁରା କେନ୍ତା ପୁରା ନା। କ୍ୟାମେରା ଟିକେ ଦେଖିଦିଅ। ପସନ୍ଦ ଆସୁଛି ନା ବା? କଲା, କଲା ଦିଶୁଛି ରେ। କଲା ଲୋକ କଲା। ଦେଖଲେ ଗୁରିର ଗଜରା, ଉଡ଼େ ମନ ଭମରା, ୟାର, ଜଲ୍ଦି ସିଲେକ୍ଟ କର ୟାର। ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଆର୍ ଚଷମା ଷ୍ଟାଇଲ ବହୁତ ବେଶୀ ଦେଖି ପାରୁଛ। ଆର୍ ଆମର ସିଲେକ୍ଟ ହେଇଗଲା ଦି ଜଣ ଚଏସ୍। ଆଉ ଆର୍ କାଣା କହିବି ଆରୁ? ଚଷମା ଦେଖ, ପୁରା ମସ୍ତ ମସ୍ତ ଚଷମା ମାନେ ଅଛି ଏଇଟା। ଆଉ ଦେଖିପାରୁଛ। ଗାଇସ୍, ଚଷମା ଦେଖ, ତିନି ଲୋକ, ତିନିଟା ନେଇଗଲୁ। 200, 200, 200, 600 ଟଙ୍କା। ଗାର୍ଲସର ରିଏକ୍ସନ ନେମା, ଆରୁ ଭେରି ନାଇସ୍ ଚଷମା, ଭେରି ନାଇସ୍ ଚଷମା, ଆର୍ ଫୁଲ୍ ଏନ୍ଜୟ କରମା। ଚଷମା ଗୁଦାମ ଦେଖି, ଚଷମା ଗୁଦାମ। ଚଷମା ଗୁଦାମ ଦେଖୁଥିବ ପୁରା। ତ ଗାଇସ୍, ଆସବ ପୁରା ଆରାମ ଶସ୍ତାରେ ମିଳିଯିବ ତମକେ, ଶସ୍ତାରେ ମିଳିଯିବ ଆରାମ ସେ। ଆର୍ ଦେଖୁଥିବ ଇଆଡ଼େ। ତୋର ଠାନୁ ନାଇଁ ହଟେ ନଜର, ତୁଇ ଗୁଣ। ଆଉ ଇହାଦେ ଆଗକେ ଯାଉଛୁଁ, ଆକାଶ ଦୁଲି ଫାଇନାଲି ବସମା ଗାଇସ୍। ତ ଆକାଶ ଦୁଲି ବସମା, ଇହାଦେ ଚାଲ ଆଗକେ କେଣା ଆକାଶ ଦୁଲି ଅଛେ। ତ ସାଇଡ୍ ଆକାଶ ଦୁଲି ଅଛେ। ଆକାଶ ଦୁଲି ହାତ ଦେଖ, ଆକାଶ ଦୁଲି ଦେଖ, ଆକାଶ ଦୁଲି ଦେଖ, ଆଉ ଇଆଡ଼େ ଦେଖ। ଧୀରେ ଧୀରେ ହଲା ସୁଅଟା। ହଁ, ରିଏକ୍ସନ। ରିଏକ୍ସନ। ଦେଖୁଥିବ ଗାଇସ୍, ପୁରା ବସମା। ମୋର ଜାନ ଯଦି ଭଲ ପାଇଥିତୁ। ଦେଖ, ଏତେ ନି କହିଥିତୁ। ପକା ବସେଇ ଟିକେ। ହ୍ୟାଲୋ। ହ୍ୟାଲୋ, ତ झुमका दिलाऊंगा, कंगना दिलाऊंगा। ଆଗରେ ଦେଖ ତ ପୁରା ଆକାଶ ଦୁଲି ବସମା ଇହାଦେ। ଫାଇନାଲି ଗାଇସ୍, ଆକାଶ ଦୁଲି ତତେ ଗୁରି ମୁଇଁ ଲଭ୍ କରୁଛେଁ, ସବକର୍ ଆଗେ ବସମା। ଆଉ ଇଆଡ଼େ ଦେଖିପାରୁଥିବ ଏଇଟା। ବଡ଼ ଲୋକର ବେଟି ଲୋ, ଲମ୍ବା ଲମ୍ବା ଚୁଟି। ଆକାଶ ଦୁଲି ପରେ ବସମା। କେନ୍ତା ପୁରା ଭିଡ଼ ଭାଡ଼ ସବୁ ଗାର୍ଲସ ନା? ଭିଡ଼ ଭାଡ଼ ପୁରା ଗାର୍ଲସ ନ। ମୋର୍ ମାଇଣ୍ଡ ଖରାପ ଆରୁ ନି କର ନା, ମୁଇଁ ସିଙ୍ଗଲ ଭି ନାଇଁ। ଆଗରେ ପୁରା प्यारी हसीना मोर जुल्फों वाली। ତ ଆକାଶ ଦୁଲି ପୁରା ଦେଖିପାରୁଥିବ ପୁରା। ପୁରା ଯେ ମସ୍ତ ଲାଗୁଛେ ଆକାଶ ଦୁଲି, ହେଲେ ମତେ ମୁତ ଲାଗଲା ନା, ମୁତି ଯିବା। ମା କସମ କରୁଛୁ। ମୁଇଁ ବାହୁବଲି ହେଲେ ତୁମତେ। ଆଗକେ ଚାଲ, ଆଗକେ ଚାଲ। ଏ ବୁଆ, ସରି ଟିକେ। ଆଗକେ ଚାଲ, ଆଗକେ। ଏ ବୁଆ। ଫୁଲ୍ ଟୁ ମଜା ଲାଗୁଛେ। ଫୁଲ୍ ଟୁ ମଜା ଲାଗୁଛେ। ମା କସମ। ନି ମନୁ ମା। ଆଗେ ଦେଖ ଆଡ଼େ। ଏ ବସମା ରହ। ବସମା ରହ। ସେଟା ନୁ ବଡ଼ଟା ଇଟା। ନି ମନୁ କହେବୁ, ନି ମନୁ କହେବୁ। ବସମା। ଏ ବୁଆ, ଆକାଶ ଦେଖି ପୁରା ଦେଖି ଦବା। ମା। ମା, ଏତେ ଭିଡ଼ ପୁରା। ଲାଲ। ଦେଖ ମା। ତ ଆଗରେ ତ ଯିମା ଆକାଶ ଯେ ଦେଖୁ ତ ପୁରା ଭିଡ଼। ନାଇଁ ବାବୁ, ତୁଇ ଭାତ ଖାଇକରି ନି ଆସିର। ନି ଆସବା, ଭାତ ଖାଇକରି। ତୁଇ ଯେ ଭାତ ଖାଇକରି ଆସିର, ଆସିର। ଏନେ ଯେ ଫୁଲ୍ ଅଛେ। ତ ଲାଇକ୍ କର। ସଜନୀ ଗୋ, ଆମର ଲାଗି ସମିଆ ଦେବ କି? ଆରେ ସବସ୍କ୍ରାଇବ। Wow, very amazing! ଆରେ କେନ୍ କହବା? ସବସ୍କ୍ରାଇବ କର। ତ ଗାଇସ୍, ଚାଲ, ଇଆଡ଼େ ଦେଖ। हे प्रभु, हे प्रभु, हे हरि राम कृष्ण जगन्नाथ प्रेम। ଦେଖ, କେନ୍ତା ଅଛେ ଦେଖ, ରିଆକ୍ସନ ଦେଖ। ତ ଫୁଲ୍ ଟୁ ମଜା ଲାଗବା ଇହାଦେ ଦେଖ, କେନ୍ତା ପୁରା ଫୁଲ୍ ଟୁ। ମାନେ କି ଆଗକେ, ଆଗକେ ଯେ ଭିଡ଼ା, ଚାଲ ଯିମା ଆଗକେ। ଆଉ ଆଗକେ ତମକୁ କିଛି ଦେଖାମି ତ ଦେଖିପାରୁଛ ପୁରା ବହୁତ ଭିଡ଼ ଭାଡ଼ ଅଛେ। ଆଗକେ ଦେଖିପାରୁଛ ପୁରା ଏତେ ଭିଡ଼ ଭାଡ଼, କାଣା କହ ଦେଖ ତ ନାନୀ, ମୁଲଗି ଅଛେ। ଓକେ। ତୋର ଝୁମୁକ ଝୁମୁକ ଚାଲି, ଏ ଲାଲ ଗୁଲାବୀ ଗାଲି, ତୁଇ ହସି। ଫୁଲ ତ ଫୁଲ, ଗୁଲାପ ଫୁଲ। ଦମ ଥିଲେ ତ କହେତା। ଦେଖ ତ ନାନୀ, ମୁଲଗି ହସେ। ଦମ ଥିଲେ ତ I love you କହେତା। ହଁ, ମେରି ଜାନ। ତ ଆଗରେ ଦେଖ ତ, ଇହାଦେ ଆମେ ଆକାଶ ଦିଲ୍ଲୀ ପଶିଯିମା, ଚାଲ, ଚାଲ, ଜଲଦି ଚାଲ। ତ ଗାଇସ୍, ଦେଖିପାରୁଥିବ, ପୁରା ଭିଡ଼ ଭାଡ଼ ହେଇଛେ ଆଗରେ, ଦେଖିପାରୁଥିବ ଇଆଡ଼େ। ତ କାଣା ଇନ କେଁ? ହାୟ ମୋର୍ ଫିଜିକି ଗୁଡ଼ିଆ, ହାୟ ମୋର୍ ଫିଜିକି। ମଜା, ଯଦି ଭଲ ପାଉଛୁ, ଦେଖିବୁ। ନି ହେଲା, ମୁଡ଼ି କାଚି ଦେବୁ। ତ ଗାଇସ୍, ଇଟା ଇଆଡ଼େ ମୀନା ବଜାରରେ। ଇଣ୍ଟରେଷ୍ଟିଂ। ଚଲୋ, ଚଲୋ। ଫାଇନାଲି ଗାଇସ୍, ଆମେ ଆକାଶ ଦିଲ୍ଲୀ ବସିଯିମା। ତ କାଣା ପୁରା ହେଭି ଦିଶେ। ତ ଦେଖିଥିବ ଇଆଡ଼େ। ତ ଦେଖିପାରୁଥିବ ପୁରା ଆଗରେ ପୁରା ଏତେ ଭିଡ଼ ଭାଡ଼ ଅଛେ। ଓ ମାଇ ଗଡ୍। ତ ଆକାଶ ଦିଲ୍ଲୀ ପାରେ ବସମା। ନଜାରା ତ ଭଲ ଦିଶୁଛେ। ଏନ୍ତା ନାଇଁ ଦେଖିବୁ, ନାଇଲେ ମୋର୍ ଠାନେ ଫସି। ଏ ବୁଆ ଗୋ, କାଟ ମୋର୍ ମାଲ ଥିତା, କେନ୍ତା ବୁଲେ ମୁଇଁ। ତ ଆଗରେ ଦେଖିବେ ଇହାଦେ। ଆରେ, ମୀନା ବଜାର ବସାନି। ତ ଗାଇସ୍, ଦେଖିପାରୁଥିବ ଇହାଦେ, ଇଟା ମୋର୍ ଭାଇ ଟିକେଟ୍ କାଟୁଛେ ବୋଇଲେ କି ଆକାଶ ଦିଲ୍ଲୀ ବସବାର ଲାଗି। ଦେଖିପାରୁଥିବ ଇଟା। ଆଉ ଦେଖ ଇଟା। ଟୁକେଲ ମାନେ ଏନ୍ତି ଅଛନ୍ ଇଟା। ଆଗୋ। ହଁ, ଚାଲ, ଚାଲ ରେ, ମୋର୍ ବି ଚାଲ। ଦୁଇ ଦିନିଆ, ଦୁଇ ଦିନିଆ ଜୀବନ ଇଟା ସୁନା, କାଲକେ କାଣା। ଇଟା ମୋର୍ ଭାଇ ଇଟା ଟିକେ। Need a little bit of company, you met me at the perfect time. ପୁରା ମସ୍ତ ଅଛେ ପୁରା। बुरी नजर से मत देखो, तुम्हारी भाभी है। ଚାଲ, ଚାଲ, ଚାଲ ରେ ମୋର୍ ଭାଇ, ଚାଲ। ओह यार, यार, ये कितनी ही औसम है। मार, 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 या दला। तो गुडे, गुडे तू। देखबार तो यादे टिकट काटो, मुझे यादे टिकट काटो, काटो, काटो। तो गाइस, पैसा काटना पड़ा जे टिकट काटो, टिकट आते चिंता मिली गला। ଦୁରୁ ଦେଖିଲେ ରେ ଧନ, ତୁମର ଗୁରା ଗୁରା ଗାଲ। କେନ୍ ଲାଇନ୍ ଇ ବୁଆ? ଇ ପଛେ ଅଛେ ରେ ଭାଇ, ପଛେ ଅଛେ। गुलाबी साडी आणि लाली लाल लाल दिसते मी। ଅଛେ ରେ ଭାଇ, ପଛେ ଅଛେ। ତ ଗାଇସ୍, ତ ଦେଖ, ଟିକେଟ ତ କାଟି ସାରନୁ, ଟିକେଟ ଦେଖା, ଟିକେଟ ଦେଖା। ତ ଟିକେଟ ତ ତିନି ଲୋକଟା କାଟି ସାରନୁ, ଆଉ ଏତେ ଭିଡ଼ କାଣା କହେମା ଆଗକେ, ତ ଦେଖିଥିବ ଏଟା ଟିକେଟ ଲାଗିଛୁ। ଆର୍ ଦେଖୁଥିବ ଗାଇସ୍, ଆକାଶ ଦିଲ୍ଲୀ ବସବା ଲାଗି ଫେର ଫାଇନାଲି ଟିକେଟ କାଟି ସାରନୁ, ଆରୁ କାଣା କହେମି। ତ ଆକାଶ ଦିଲ୍ଲୀ ବସବା ଲାଗି କେନ୍ତା ଲାଗୁଛେ? ପୁରା ବହୁତ ଖୁସି ଲାଗୁଛେ। ବହୁତ ଦର୍ଦ ହେଇଛେ କେଁ? କେନ୍ତା ଲାଗ୍ବା ଯେ କହେମୁ, ଆକାଶ ଦିଲ୍ଲୀ ବସଲେ। ବହୁତ ଦର୍ଦ ହେଇଛେ ତ? ହେଲେ ଗୁଟେ ଗୁଟେ ଲୋକ୍ ଏନ୍ତା ଅଛେ ଯେ ଆମର ଭିଡ଼ିଓ ଏକ୍ସପୋଜ କରୁଛନ୍, ଫିର୍ ଭି ଆମେ ତୁମର ଖୁସି ଲାଗି ଆମେ ବହୁତ କଥା ଭାବି କରି ନଉଛୁ। ତ ଲାଇକ୍ ଟେ କରିଦେବ ଏଥି। ଲାଇକ୍ ଟେ। ତ ଦେଖି ପାରୁଛ ଏଟା। ଆରେ ଏତେ ନମ୍ବର ଆର୍ ଦେଖ ଆକାଶ ଦିଲ୍ଲୀ ବସବା ଲାଗି ପୁରା ଖିଚଡ଼ି କର୍ମା ଏଟା। ଆର୍ ଦେଖି ତ ପୁରା ଏତେ ଭିଡ଼, ପୁରା ଭିଡ଼ ପୁରା। ତ ଗାଇସ୍, ବହୁତ ଭିଡ଼ ଭାଡ଼ ଅଛେ, ଆମର ଟିକେଟ ପୁରା ଲାଷ୍ଟକେ ଲାଗିଛେ, ଦେଖି ପାରୁଥିବ ଏଟା ପୁରା ବହୁତ ଲାଷ୍ଟ ଲାଗିଛେ। ଆଉ ଆମେ ଏଇଟା ତିନିଟା ଅଛୁ, ତିନିଟା ପୁରା ଟିକେଟ କାଟି କରି ଧାଡ଼ି ଲାଗିଛୁ ପୁରା। ଏତେ ଧାଡ଼ି ଲାଗିଛୁ, ବହୁତ ଲାଗିଛୁ। ଆଉ ଲୋକ ତ ଦେଖିଥିବ ପୁରା ହିସାବ ନାଇଁ ପୁରା ଲୋକ। ଓ, ଦେଖ ପୁରା। Sir, brake dance. ବୋଲେ ଚାଲ, କାରଣ ଆକାଶ ଦିଲ୍ଲୀ ବସିକରି ରିଆକ୍ସନ ନେମା ଚାଲ, ରିଆକ୍ସନ ନେଲେ ଆମର ରିଆକ୍ସନ ନେମା ଚାଲ, ଚାଲ, ଚାଲ। ତ ଲାଗୁଛି କିଛି ନାଇଁ ଖାଲି। ତ ସିଆଡ଼େ ଦେଖୁଥିବ, ଏତେ ଭିଡ଼ ଭାଡ଼, ଏତେ ଭିଡ଼ ଭାଡ଼ ଅଛନ୍ ପୁରା କାଣା କହ। ଏ ଗୁରି ତୋର ଆଖିର କଜଲା, ପିନ୍ଧ ନା କରି। କହେମା ପୁରା ବହୁତ ଭିଡ଼ ଭାଡ଼। ଆରେ ଆମେ ୱେଟିଂ କରିକି ଆମର ଏଇଟା ଯେତେ ଲାଇନ୍ ଲାଗିଥିଲେ, ହେତେ ଲାଇନ୍ ଦି ଇହାଦେ ଆମେ ଖୁବ୍ କଷ୍ଟରେ ଟିକେଟ କାଟିଛୁ। କଷ୍ଟ ଟିକେଟ କାଟିଛୁ। ଆର୍ କଷ୍ଟରେ ଯାଉଛୁ। ତ ଫେର୍ ଭିତରକେ ସମୁଚେ ଏଇଟା। ତ ବହୁତ ଭିଡ଼ ହେଲା କି ଆଗକେ ଆଗକେ ଟିକେ ଟିକେ ଯାଉଛୁ ଇହାଦେ। ତ ଫେର୍ ବି ବେଶୀ ଇଆଡ଼େ ବ୍ରେକ୍ ଡ୍ୟାନ୍ସ ଦେଖୁଥିବ, ଇଆଡ଼େ ବସୁଛନ୍ ପୁରା ବ୍ରେକ୍ ଡ୍ୟାନ୍ସ। ଆଉ ଆମେ ନମ୍ବର, ନମ୍ବର, କାହାର ନମ୍ବର ଦେବ, ନମ୍ବର ନାଇଁ, ହଁ, ବେନି ମୁଇଁ। ଆଉ ଦେଖି ବି ପାରୁଥିବ ଇଆଡ଼େ। ଧାଡ଼କେ ଧାଡ଼ି। ପୁରା ହେତେ ବେଲୁ ପୁରା ୱେଟିଂ କରିଛୁ ଯେ କରିଛୁ ନ, ଇଆଡ଼େ ଦେଖୁଥ ମୋର୍ ଦାକେ ଏଇଟା ହାମାର ଦେଲା ନ। ଆଉ ମୋର୍ ପଛାଡ଼େ ବି ଦେଖି ପାରୁଥିବ ପୁରା, ପୁରା ଖୁବ୍ ଭିଡ଼ ଅଛେ ୟାର। ତ ଆମେ ବହୁତ ବେଲୁ ଚେଷ୍ଟା କରୁଛୁ, ଚେଷ୍ଟା କରି ନି ପାରବ। ଇଆଡ଼େ ଆଡ଼େ ଦେଖୁଥିବ ପୁରା ଏତେ ଭିଡ଼ ପୁରା କାଣା କହେମା, ଏଟା ଦେଖୁଥିବ ପୁରା ଅତି ଅଚାର ଭିଡ଼ ପୁରା ଦେଖୁଥିବ ଗାଇସ୍। ଆର୍ କାଣା କହେମା, ଆର୍ ଆଗକେ ଇହାଦେ ଆମେ ଆଗକେ ଟିକେ ଫେର୍ ବଡ଼ ଭାଇ ଚାଲିଛେ, ଆଉ ଆଗକେ ବଡ଼ ଭାଇ ଚାଲିଛେ। ଜୟ ଶ୍ରୀ ରାମ। ଯେନ୍ତା ଲାଗୁଛେ କଲଜା ବାନ୍ଧି ଯାଉଛେ। ଫେର୍ ବି ମୋର୍ ଚାଁ ତୋର୍ ଲାଗି ବସବାର୍ ଲାଗି ବସବାର୍ ଲାଗି। ଲେକିନ୍ ତୁଇ ମୋର୍ ପାଖେ ତ ନି ନ। ନି ନ। ଏକଲା ବସମି, ଏକଲା ବସମି। ହଁ, ମେରି ଜାନ। ତ ବଜାରେ ଦେଖୁଥିବ ପୁରା କେତେ ଭିଡ଼ ଭାଡ଼, କେତେ ଭିଡ଼ ଭାଡ଼, କାଣା କହେମା, ପୁରା ନି କନ ଅଛି। ବାକି ଆକାଶ ଦିଲ୍ଲୀକେ ଦେଖିକରି ପୁରା କଲଜା ପୁରା ଧକ୍ ଧକ୍ କରୁଛେ। के वाह, क्या नजारा देखो ପୁରା ବହୁତ। बुरी नजर से मत देखो, तुम्हारी भाभी है। कब बनी? ମୋର୍ ଜୀବନ ହଲିଗଲା। ହଲିଗଲା ପୁରା। ଦେଖି, ବାକି ବହୁତ ଡର ଲାଗଲା ନ ଗାଇସ୍। ବହୁତ, ବହୁତ, ପୁରା ବହୁତ ଡର ଲାଗୁଛେ। ମୋର୍ ଜୀବନ ହଲିଗଲା। ଆରେ ଇଆଡ଼େ ଆକାଶ ଦିଲ୍ଲୀ, ଇ କାଣା ବ୍ରେକ୍ ଡ୍ୟାନ୍ସ। ଏ, ମୁତା ଲାଗଲେ, ମୁଇଁ ମୁତି ବି ଦେମି କହିନି। ତ ମୁତା ମୁତି ଲାଗଲେ, ମୁତା ମୁତି କରବ। ତ ଫାଇନାଲି ଗାଇସ୍, ମୋର୍ ଦା ଟିକେ ଡରି ମରିଛେ, ମୁଇଁ ବସବା ଲାଗି। साइड दे, मैं जा रहा हूँ। नहीं, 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 है नहीं पारे, है नहीं पारे, नहीं, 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 है नहीं पारे, है नहीं पारे। गाइस, ଏଟା ମତେ ଧରି ମାରି କରି ଆନଛ। नहीं, नहीं। ଲେକିନ୍ ବସବାର ମନ ନାଇଁ। नहीं, नहीं। ତ ପାଖକେ ଆମେ ପଲେଇ ଆସିନୁ ଇହାଦେ, ଦେଖୁଥିବ ପୁରା ପାଖକେ ପଲେଇ ଆସିନୁ। ଇହା ଜଷ୍ଟ ଖାଲି ବସମୁ ଖାଲି ଇହାଦେ। ପାଖକେ ପଲେଇ ଆସିନୁ ଇହାଦେ। ତ ଫାଇନାଲି ଗାଇସ୍, ପୁରା ତ ଏନ୍ଜୟ କଲା ପୁରା। ଗାଇସ୍, ବସିଗନୁ ଆମେ। ବସିଗନୁ। ଦିଲ ଧକ ଧକ ଲାଗଲା ଗାଇସ୍। ଇଆ ଦେଖ, ଚଢୁଛି ଇହାଦେ। ଏ ମା। ଆମର ବ୍ଲଗର, ଆମର ବ୍ଲଗର ଡରି ମଲା। ତ ଏଇଟା ମତେ ମୋବାଇଲ ଧରେ ଦେଇଛେ। ମୋର ଗୋଡ଼ ପୁରା ହଲି ଯାଉଛି। ହଲି ଯାଉଛି। ତମରଟା ଗୋଡ଼ ହଲି ନେବାର ହୋ। ହଁ। କାଶ ତି ମତେ ଭଲ ପାଇଥିତୁ, ତୋତେ ଆକାଶ ଧୁଲି କାଣା, ତୋତେ ବ୍ରେକ୍ ଡ୍ୟାନ୍ସ ବସେଇ ଦେଇତି। ଦେଖ ଗାଇସ୍, ତଲକେ ଦେଖ, ତଲକେ ଦେଖିପାରୁଥିବ। ଏ, ଧରି ଦେବୁ। ଦେଖ ଗାଇସ୍, ତଲକେ ଦେଖ, ତଲକେ ଦେଖ। ଏ ମା। ଚାଟି ମକଡ଼ା ଦେଖିପାରୁଥିବ ଏଟା। ଏଟା ସବୁ ଦେଖ। ଆକେ ଦେଖ, ଏଇଟା। ଦେଖ ଗାଇସ୍। ଏ ଭଗବାନ, ଏ ମା। ମୋର ଗୋଡ଼ ଧରି ଯାଉଛେ। ଏ ମା। ଭଗବାନ। କିଛି ନାଇଁ ଗାଇସ୍। ଭଗବାନ! କେନ ଅଛେ ରେ ଭଗବାନ? ମୁଇଁ ମରିଯିମି! ମା ଗୋ! ମା ଗୋ! ଓ ମା! ମୁଇଁ ମରିଯିମି ରେ! ମୁଇଁ ମରିଯିମି ନା ଗୋ! ଏ! ଆର୍ ନି ବସେ ନା ଗୋ! ଆର୍ ନି ବସେ ନା! ନି ବସେ ନା ମା! ତୋତେ ଜୁହାର କରୁଛେ! ତୋତେ ଜୁହାର କରୁଛେ, ଭଗବାନ! A few moments later. मार डाला, मार डाला। मार डाला, मार डाला। मार डाला, मार डाला। ଗୁଟେ ନଜର ନାଇଁ ଦେଲୁ। ଗୁଟେ ନଜର ନାଇଁ ଦେଲୁ, ତୋର ପ୍ୟାର ଥି ମତେ ପାଗଲ କରିଦେଲୁ। ତମେ କାଣା କହବାର ଯୋ ପାର୍ଟନର? ଏ ପାର୍ଟନର। ଇ କହନ, ସେର ବେଡ଼ି ଦେଇଛେ। ମା ଗୋ। ହାଇଟ୍ ମାରି ଦିଅ। ତ ହେ ଗାଇସ୍, ତ ଟାଇମ୍ ବି ବହୁତ ହେଇଗଲାନ। ତ ଇହାଦେ ଆମର ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ଫେଭରେଟ୍ ସିଙ୍ଗର ନୀଲ ସାଗର ପୁରା। ତ ଦେଖି ସିଆଡ଼େ ନୀଲ ସାଗରକେ ଆମେ ଦେଖମା, ଆଉ ତମକେ ବି ଦେଖାମା। ତ ଦେଖ ଗାଇସ୍, ଦେଖ। ଇହାଦେ ଉତରିମା ବର୍ତ୍ତମାନ। ଉତରିମା ଇହାଦେ ବର୍ତ୍ତମାନ। ତ ବହୁତ ଭଲ ଲାଗଲା ଗାଇସ୍। ତ ଦେଖ, ନଜର ଦେଖ, ଇହାଦେ ବର୍ତ୍ତମାନ ଆମେ ବସି ସାରିନୁ। ତ ଇହାଦେ ଉତରିମା। ତ ଚାଲ ଉତରି ଗଲେ ବ୍ରେକ୍ ଡ୍ୟାନ୍ସ ବସମା, ଫିର ବି ଦେଖାମା ତମକେ। ଦେଖାମା। ତ ବ୍ରେକ୍ ଡ୍ୟାନ୍ସ ବସବା ଲାଗି କେତେ ତମକେ ଏକ୍ସାଇଟେଡ୍ ଅଛ? ପୁରା ଫୁଲ୍ ଏକ୍ସାଇଟେଡ୍ ଲାଗୁଛେ ପୁରା। ହଁ। ପୁରା। ଇହାଦେ ଦେଖ, ଇହାଦେ ବସୁଛନ୍। ଜୁରା ଲୁଟା ହଉଛନ୍ କାଁ କାଁ ଯେ କାଁ ହେଲେ। ଦିଅ। ତ ଗାଇସ୍, ଇହାଦେ ଉତରିମୁ ଆମେ। ଉତର ଇଦି। ତ ଗାଇସ୍, ଇହାଦେ ଆମେ ବର୍ତ୍ତମାନ ଆରେ ଆମର ଦୁଇଟା ଅଛନ୍, brake dance ticket କାଟବି ଇହାଦେ। ତ brake dance ticket ଚାଲ ଜଲଦି ଜଲଦି, ଇଟା ଟିକେଟ କାଉଣ୍ଟର ନିକେ ପଳେଇ ଆସନୁ। ଇଟା brake dance ticket କାଟମୁ, ତ ଦେଖି ପାରୁଥିବ। हंस मत पगले, प्यार हो जाएगा। ପହଲା ଫାର୍ଷ୍ଟ ଟାଇମ୍ ମୁଇଁ ଜୀବନରେ ପୁରା ଫାର୍ଷ୍ଟ ଟାଇମ୍। ଜର ଜର ଅଲତା ମାଖି ଯାଉଛ ଗୋରି, କେନକେ ବୁଲି କେତେ ତମ ବସମି ତ କେନ୍ତା ଲାଗେ ଟିକେ ନି କହିପାରେ। ଦେଖି ପାରୁଥିବ ପୁରା। ହାୟ ତୋର ମୁଲକି ହସି, ମାର ଡାଲା, ମାର ଡାଲା। ବିଶ୍ୱାସ କର। ପୁରା ପକ୍କା ଓକେ। ହଁ, ଲାଇକ୍ କରୁ। ମା କସମ କହୁଛି। ହ୍ୟାଲୋ, ଟିକେଟ କାଢ଼ିଲୁ? ହଁ। ଦେଖା ଟିକେଟ। ଟିକେଟ ଦେଖା, ଟିକେଟ ଦେଖା। ଦେଖା ଟିକେଟ। ତ ଫାଇନାଲି ଗାଇସ୍, ଆମର ବ୍ରେକ୍ ଡ୍ୟାନ୍ସ ପୁରା ଚାଲିଗଲାନ, ଆରୁ ମୋର୍ ଟିକେ ଘିଚି ଲାଗି ବସଲାନ। ଆଉ କାଣା କହେମା, ଏ ବୁଆ ଗୋ, ଏ ମା। କାଣା ହେଡ଼ ଦେଖୁ ତ ଆମର ତଜା ବଡ଼ୁ। ଏ ମେରି ଜାନ। ତ ଫାଇନାଲି ଗାଇସ୍, ଇହାଦେ ନୀଲ ସାର୍ କେ ଦେଖି ଯାଉଛୁ ଇହାଦେ। बंद करो, ये सब बंद करो। ତ ଦେଖୁଥିବ ଭିଡ଼ ଭାଡ଼ ପୁରା ନୀଲ ସାର୍ କେ ଦେଖବା ଲାଗି ପୁରା। ତ ଇଆଡ଼େ ଦେଖୁଥିବ ଏଇଟା ନୀଲ ସାଗର। ତ ନୀଲ ସାଗର ଦେଖବା ଲାଗି ଦେଖ କେତେ ଲୋକ ଅଛନ୍ ପୁରା, ବହୁତ ଏତେ ଅଛନ୍ ନୀଲ ସାଗର ଦେଖବା ଲାଗି ଗାଇସ୍। ତ ଆମେ ଆଗକେ ଏଣ୍ଟ୍ରି କରୁଛୁଁ। ତ ହେ ଗାଇସ୍, ତ ଫାଇନାଲି ଆମେ ଘରକେ ପହଞ୍ଚି ସାରିଲୁ। ଆଉ ଯଦି ତୁମକୁ ଭିଡ଼ିଓ ଯଦି ଭଲ ଲାଗଲା ତ like, comment, share, subscribe କରିଦେବ। ବାସ୍।